कौन हैं ये लोग? कहाँ से आते हैं ये? ହ୍ୟାଲୋ, ହାଏ, ନମସ୍କାର। ତ ଭାଇ, କେନ୍ତା ଅଛ? ଆଶା କରୁଛେଁ ତମେ ସବୁ ଭଲସେ ଥିବ। ତ ଆଜି ଏନ୍ତା କିଛି ପ୍ରାଣୀ, ଏନ୍ତା କିଛି ବ୍ୟକ୍ତିକେ ଆମେ ରୋଷ୍ଟ କର୍ମା, ଯାହାକେ ଦେଖିଲେ ତୁମେ ବି କହେବ କି ଦିଦି ଜୁହାର। ତ ଚାଲ, ବିନା କିଛି ଲେଟ୍ ଆମେ ଭିଡ଼ିଓକେ ଷ୍ଟାର୍ଟ କର୍ମା। ତାର ଆଗରୁ ଗୁଟେ କଥା କହି ଦଉଛେଁ ଭାଇ, ଭିଡ଼ିଓଟା ଖାଲି ଏଣ୍ଟରଟେନ୍ ଲାଗି ନେବ, କେହି ସିରିୟସ୍ ନାଇଁ ନେବ କି କେହି ଦିହିକେ ନାଇଁ ନେବ। ତ ଚାଲ, ବିନା କିଛି ଲେଟ୍ ଆମେ ଭିଡ଼ିଓକେ ଷ୍ଟାର୍ଟ କର୍ମା। तो चलिए शुरू करते हैं। न कीजिए आप इस तरह तो होश उड़ाया न कीजिए, यूं बन संवर के सामने आया न कीजिए, काली काली जुल्फों के। ଦିଦିର ଭିଡ଼ିଓକେ ତମେ ଦେଖିପାରୁଥିବ, ଏଥିରୁ ଗୁଟେ ଜିନିଷ ଭାଇ ଶିକ୍ଷା ମିଲୁଛେ, ଗୁଟେ ଶିକ୍ଷା ମିଲୁଛେ ଭାଇ, ବଢ଼ିଆ ବଡ଼ ଶିକ୍ଷା ମିଲୁଛେ ଏଥିରୁ। ତୁମେ ମାନେ ଭାଇ ପ୍ୟାଣ୍ଟ ସାର୍ଟ ଚିରି ହେଲେ ଫିକବ ହିଁ ନାଇଁ, ବହୁତ କାମ ଦେବା। ତୁମର ଛୁଆ ଅଛେ, ତାର ନାତି ଅଛେ, ତାର ବହୂ ଅଛେ, ତୁମର ବି କେତେ କେତେ ଅଛନ୍। ଟେନସନ୍ ନାଇଁ ନ, ସଭେ ପିନ୍ଧିବେ ଘରେ, ହେଲା। ଗୁଟେ ପ୍ୟାଣ୍ଟ ସାର୍ଟ, ଦେଖ, ପ୍ୟାଣ୍ଟ ସାର୍ଟ ବହୁତ ଖର୍ଚ୍ଚ ହଉଛେ, ପ୍ୟାଣ୍ଟ ସାର୍ଟ ବହୁତ ପଇସା ଖର୍ଚ୍ଚ ହଉଛେ, ସେଥିରେ ତମେ ଟେନସନ୍ ନେବାର ନାଇଁ, କମ୍ ପଇସାରେ ବଢ଼ିଆ ଜିନିଷ ପାଇପାର। ଇଟା ସବୁ ଭାଇ ଷ୍ଟାଇଲ୍ ଏ, କିଛି ନାଇଁ, ସବୁ ଷ୍ଟାଇଲ୍ ଏ, ହେଲା, ଟେନସନ୍ ନେବାର ନାଇଁ। शाबाश बेटा। ଚେନ୍ ଅଛେ, ସାଇକେଲ ଚେନ୍, ସାଇକେଲ ଚେନ୍, ଅଲଗା ଚେନ୍ ନାଇଁ କର, ସାଇକେଲ ଚେନ୍। ସାଇକେଲ ଚେନ୍ ଅଛେ ବୋଇଲେ ଭାଇ ଟେନସନ୍ ନେବାର ନାଇଁ ନ। ତୁମେ ମତେ ଦେବ, ମୁଇଁ ଉର୍ଫିକେ ଦେବି, ଉର୍ଫିକେ ଦେବି, ଉର୍ଫି ପିନ୍ଧବା ଡ୍ରେସ୍, ବନାବା ସତରେ ଡ୍ରେସ୍, ଉର୍ଫି ବନାବା ସାଇକେଲ ଚେନ୍କେ ଡ୍ରେସ୍, ସତରେ ପିନ୍ଧବା ଆର୍ ନାଚବା। ତ ଆମେ ଭିଡ଼ିଓଟେ ଦେଖି ପକାମା, ସାଇକେଲ ଚେନ୍ ପିନ୍ଧୁଥିବାର ଭିଡ଼ିଓଟେ ଆମେ ଦେଖି ପକାମା, ତାର ଚେହେରା କେନ୍ତା ଅଛେ। ତ ଚାଲ ଦେଖି ଆମେ ଭିଡ଼ିଓକେ। बाजीगर, सबसे अलग, सबसे असली, डिफरेंट। ତୁମର ଘଣ୍ଟା ହଜି ଯାଇଛେ, ହଜି ଯାଇଛେ ବୋଇଲେ ବିନ୍ଦାସ ରହ, କାଏଁ କି ବହୁତ ଘଣ୍ଟା ଅଛି, ଯେନ୍ଟା ଉର୍ଫି ଦିଦି ଆମର୍ ଛାଡ଼ି ନାଇଁ, ସେଟାକେ ବି ପ୍ୟାଣ୍ଟ ସାର୍ଟ ବନେଇ ଦେଇଛେ। ତୁମେ ଖୁଜି ପକ ଉର୍ଫି ଦିଦି ନେ, ଫାଲ୍ ତୁମର ଘଣ୍ଟା ଫାଲ୍ ମିଲି ଯାଇପାରେ। ଦେଖି ପକ ଭିଡ଼ିଓକେ। ओ भाई, मारो मुझे, मारो, मारो मुझे, मारो, मारो। नहीं, ये मजाक हो रहा है, एक सेकंड यार। ଭାବସି ଗୁଟେ କଥା ମୁଇଁ, ହେଲା, ଉର୍ଫି ଦିଦି ହିଁ ଆମର ଇଣ୍ଡିଆର ବଡ଼ ଟ୍ୟାଲେଣ୍ଟେଡ୍। ଦେଖ, ଉର୍ଫି ଦିଦି ହିଁ ପୁରା, ଦେଖ, ସବୁ ସେମାନେ ହିଁ ନିଜେ ତିଆରିଲେ। ଦେଖ, ସବୁ ନିଜେ ହର୍ତ୍ତା କର୍ତ୍ତା ଦୈବ ବିଧାତା। ଭାଇ ଦେଖ, ପ୍ୟାଣ୍ଟ ସାର୍ଟ ତିଆରିଲେ, ଘଡ଼ିରେ ପ୍ୟାଣ୍ଟ ତିଆରିଲେ, ସବୁ କଲେ ଭାଇ। ରସି ବି ନାଇଁ ଛାଡ଼ଲେ, ରସି, ଦଉଡ଼ି ଆମର୍ କଲର୍ ମାରିକିରି ରସି ବି ଭିଡ଼ି ଦେଲେ, ସେଟା ବି ଡ୍ରେସ୍ ହେଇଗଲା। ଦେଖ, ଭିଡ଼ିଓକେ ତମେ ଦେଖ। Wait, wait, wait. वाह, क्या सीन है! ତୁମର ଦିମାଗକେ ମାନି ଗଲି ଦିଦି, ବାह, ବାह, ମାନି ଗଲି, ତୁମର ଦିମାଗକେ ମୁଇଁ ମାନି ଗଲି। ଏତ୍କି ଦିମାଗ, କାଁ ଖାଉଛ ବୋଲଛେଁ, କାଁ ଖାଉଛ ମୁଇଁ ବୁଝି ନାଇଁ ପାରବାର୍। ତୁମେ କାଁ ଖାଉଛ କହତ ବୋଲେ ମୁଇଁ ଖାଇତି। କାଁ ଦେଖି ଭାଇ, ମୋର୍ ମୁଡ଼େ ଏତ୍କି ବୁଦ୍ଧି ଆଏତା, ଏତ୍କି ଦିମାଗ କେନୁ ପାଇଲ ତୁମେ ଭାବି ନାଇଁ ପାରବାର୍। ଭିଡ଼ିଓଟା ଏତ୍କି ନ ଥିଲା। ଯଦି ତୁମକୁ ଆମକୁ ଭିଡ଼ିଓଟା ଭଲ୍ ଲାଗିଥିବା, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ଫେର୍ ଆଉ ଗୁଟେ ଭିଡ଼ିଓରେ ଭେଟ୍ ପଡ଼ମା।